ଚିରି ହେଲାନ। ଚିଙ୍ଗିରି ଗିରି ଗିରି। ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଅଛୁ। ଦେଖ, ଏବେ ଷ୍ଟେଜରେ ଆସୁଛୁ, ପ୍ରୋଗ୍ରାମ ସରଲା କି। ତ ଫ୍ରେଣ୍ଡସ୍, ଦେଖ, ଇନ ସବୁ ଅଛନ୍, କମିଟିର ଦାଦା ମାନେ ଅଛନ୍। ଦେଖ ସିଆଡ଼େ। ଏ ହିରୋ। ପଚରାମା ଦାଦା ମାନକେ ଆଜି ଆମର ନାଚଟା କେନ୍ତା ଲାଗଲା ତାକର ଗାଁରେ। ଦାଦା, ଶୁନ, ଶୁନ। ଦେଖ, ଇଟା ଦାଦା ଆମର ଇ ଗାଁର କମିଟିର ଗୋଟେ ସଦସ୍ୟ। ଆଜି ଆମର ଗାଁ, ଆମର ନାଚ ତମର ଗାଁରେ କେନ୍ତା ଲାଗଲା? ଏକ ନମ୍ବର। ଭଲ୍ ଲାଗଲା ତ? ହଁ। ପୁରା ଖୁସି ଅଛ? ହଁ, ଖୁସି। ତମେ ଏକଲା ଖୁସି ଅଛ କି ସବୁ ଖୁସି ଅଛନ୍? ସବୁ ଖୁସି ଅଛନ୍। ଖୁସି ଅଛନ୍ ତ? ସବୁ ଟିକେ କହିଦିଅ, ବଢ଼ିଆ ହେଲା ବୋଲିକିନା। ଏକ ନମ୍ବର, ଏକ number. Thank you so much. ଦେଖିଲେ ଫ୍ରେଣ୍ଡସ୍, ଆମେ ଇଟା ଧନସିଲିରେ ପ୍ରୋଗ୍ରାମ କରିଥିଲୁ। ଆଉ ଦାଦା ମାନଙ୍କର କଥା ଶୁନଲେ ତ ବହୁତ ସୁନ୍ଦର ହେଇଛେ ପ୍ରୋଗ୍ରାମଟା। ତ ଆପଣମାନେ ବି ଆସନ୍, ଆମେ ଆଜି ପ୍ରୋଗ୍ରାମ କରମୁ ହୀରାପୁର ପାଖର ଚଞ୍ଚରା ଭଟ୍ଟାରେ, ଚଞ୍ଚରା ମାଲ, ସରି, ଚଞ୍ଚରା ମାଲରେ। ତ ଆସନ୍ ଆପଣମାନେ, ଆଉ ଆମର ନାଚ ହେନ୍ତା ଏନ୍ଜୟ କରବେ, ବହୁତ ମଜା ହେବା, ମସ୍ତି ହେବା। ଆଉ ଦେଖ, ଇନ ଆମର ଟାଙ୍ଗରି ରାଣୀ, ତାଙ୍କର ଗେଟଅପ୍ ସେଟଅପ୍ ଦେଖ ଟିକେ। ବାକି ତମେ ଡ୍ୟାନ୍ସ ପୁରା ଏକ ନମ୍ବର ନାଚୁଥିଲ। ପୁରା ଖୁବ୍ ଲାଜେଇ ଯାଇଛ, ନି ଜାଣୁଥିଲି ଭିଡ଼ିଓ ବନଉଥିଲି ବୋଲିକିନା। ଦେଖ, ଗୁରୁ ବାବା ବି ଅଛନ୍, ତାଙ୍କର ଇଟା ସବୁ ଚାଲିଛେ। ଆମର ସଖୀ ସହଚରୀ ମାନେ ବି ତାଙ୍କର ଖୋଲାଖୋଲି ଚାଲିଛେ। ଦେଖ। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଆଉ ଦେଖଉଛେଁ କାଣା କାଣା ସବୁ ହଉଛେ ଯେ। ଦେଖ, ଆମର ରଜ କି ତାଙ୍କର ବେଗ୍ ପତ୍ର ପ୍ୟାକିଂ କରି କରି ଚାଲଲେ ଗାଡ଼ିକେ। ତ ସବୁ ଅଛନ୍ ଇନ। ଆଉ ଆମର ଇତି ଆଜି ଗୋଟେ ନୂଆ ଲୋକ୍ ଗୁଟେ ଆସିଥିଲେ, ଆମର ସେକେଣ୍ଡ ହିରୋଇନ ପଦ୍ମାବତୀ। ଦେଖି, ଆକ୍ଚୁଆଲି ତାଙ୍କର ନାଁ ତ କିଛି ନାଇଁ ନା, ଆମେ ନାଁ ଦେଇ ଦଉଛୁ ମାୟାବତୀ କି ପଦ୍ମାବତୀ କି କେଁ କେଁ ବତୀ ହେ ଯେ। ଇଟା ଆମର ସୌତେନ ବିହା ବେଲେ ଇଟା ଦୁଇଟାକେ ବିହା ହେଲେ, ଇମନକେ ବିହା ହେଇଛନ୍ ଆଜି। ହାଏ ସାନଲି ମେଜି। ଦୁର୍ଗେଶ୍ୱରୀ। ଟିଙ୍ଗେଶ୍ୱରୀ। ଦେଖ, ଇଟା ହଉଛେ ଆମର ସେକେଣ୍ଡ ହିରୋଇନ ଟିଙ୍ଗେଶ୍ୱରୀ। କେନ୍ତା ଅଛ ଟିଙ୍ଗେଶ୍ୱରୀ? ଭଲ୍ ଅଛ? ଖୁବ୍ ସୁନ୍ଦରୀ ଦିଶୁଛ ମାତର ତମେ। ଏବେ ତ ଦିନ ଦିନ ତମେ କେନ୍ଟା ସାଗୁନ ମାଖୁଛ ଯେ ବୁଆ, ଖୁବ୍ ସୁନ୍ଦରୀ ଦିଶୁଛ ନା? କେନ୍ ସାଗୁନ ମାଖୁଛ? ହେଁ? ହେଁ? ସୋର୍ ନାଇଁ ନା? ସିକ୍ରେଟ ବେ, ନାଇଁ କହିବାର। ଇଟା ଜାନଛ ତ? ହେଁ? କେଟା? ଡାବଲ ଆଏ। ବୁଆ, ନୂଆଟା ଶୁନଲୁ, ଡାବଲ ଆଏ କେଁ? ଆପଣମାନେ ଯଦି ସାବୁନ ଜାନିଛ ବେଲେ କହେବେ, ଡାବଲ ଆଏ। ଦେଖ, ଇଟା ଗୋଟେ ଲାଜକୁଳିଆ। ଏବେ ବି ଠକୁଛନ୍। ଦେଖ, ଏଇ ଦିଟା ଆମକେ କାଲି ଖୁବ୍ ହେଲ୍ପ କରିଛନ୍। ହାଇ, ହାଇ। ତମ ନାଁ ଟିକେ ଟିକେ କହିଦିଅ ହେଲେ। ମୋର୍ ନାଁ ବେଣୁ, ବେଣୁ ନିଆଲ। ପିଣ୍ଟୁ। କ୍ୟା ପିଣ୍ଟୁ? ଆର୍ ଟାଇଟେଲ ନାଇଁ ନା? ହମାରି। ହମାରି। ହଁ, ଏଇଟା ଗୁଡ୍। ହେନ୍ତା ସିନା କୁହାଯାଏ ପିଣ୍ଟୁ। ଓଏ। ସେକେଣ୍ଡ ରାଣୀର ନାଁ ଜାନଲ ତ? ହଏ, ଟିଙ୍ଗେଶ୍ୱରୀ। ହଁ, ଟିଙ୍ଗେଶ୍ୱରୀ। ଦେଖ, ଆମର ଟିଙ୍ଗେଶ୍ୱରୀ କେ। କିନ୍ଟା ଆଜ୍ଞା? ଓ, ହେଟା କେ? ହଁ, ହଁ, ହଁ। ଓହୋ, ଟିଙ୍ଗେଶ୍ୱରୀର ହଜବେଣ୍ଡ। Good morning, sir. Good morning. ଭଲ ଅଛ? ଦେଖ ଫ୍ରେଣ୍ଡସ୍, ବହୁତ ମଜା ମସ୍ତି ହଉଛି ଗାଁରେ। ଦାଦା ତ ଏମେ ନା ତ ନା ନାଇଁ ଜାନ ପାରତା। ବର୍ତ୍ତମାନ ନାଟ, କୋଉ ଗାଁ ନାଟ? ଗୁଡ୍ ମର୍ଣ୍ଣିଂ ସାର୍, ରାଣୀ। ପଟା କରଲି। ଟଙ୍ଗା ଆସେ ଗରଲି ମା, ଆସେ ଗରଲି, ପଟା କରଲି। ଆର୍ ପରେ? ମୁଇଁ ନାଇଁ ଜାନେ। ନାଇଁ ଜାନ ନା? ଆର୍ ନୂଆ ନୂଆ ଗୀତ୍ ଜାନସ କେନ୍ତା ଯେ? ଆର୍ ନୂଆ ନୂଆ ଗୀତ୍ ଜାନସ କେନ୍ତା? ଏ ଟିଙ୍ଗେଶ୍ୱରୀ, ଏ ଟିଙ୍ଗେଶ୍ୱରୀ, ଆର୍ ନୂଆ ନୂଆ ଗୀତ୍ ଜାନସ କେନ୍ତା? ନାଇଁ ଜାନ ନା? ଦେଖଲ, ଗୀତ୍ କେତେ ସୁନ୍ଦର କିନା ଗାଉଛନ୍ ଟିଙ୍ଗେଶ୍ୱରୀ। ଦେଖ ଫ୍ରେଣ୍ଡସ୍, ଇଟା ପ୍ରୋଗ୍ରାମ ତ ସରଲା, ଇଟା ଗାଧବା କାଜେ ଅଟକିଛୁଁ, ଦେଖ। ହ୍ୟାଲୋ ଗାଇସ୍, ଦେଖୁଛ ମ୍ୟାନେଜର ଦାଦା କେନ୍ତା ଠିଆ ଉଠିଛନ୍ ବୁଆ। ସତେ କି? ଆଜି ଖୁବ୍ ଡେଗା ହନା ହେନ୍ତାଲି। ଦେଖୁଛ ଇଟା। ଇଟା କେନ୍ କେନାଲ ଏ, କହିଦିଅ ଟିକେ। ଇଟା କେନ୍ କେନାଲ ଏ, କହିଦିଅ। ମଙ୍ଗଳପୁର canal dam. ମୁଇଁ ଦେଖାଇ ଫ୍ରେଣ୍ଡସ୍ ମଙ୍ଗଳପୁର ଡ୍ୟାମ୍ ଟିକେ, ଆପଣମାନେ ତ ଦେଖିଥିବେ, ଫିର୍ ବି ଦେଖେଇ ଦେଉଛେ ସନେ। ଦେଖ, ଏଟା ରଜା ଦାଦା ଗୋଟେ ଏକ୍ସଟ୍ରା ଜାଗାରେ ଏଟା ଗାଧୁଛତ୍। କେତେ ସୁନ୍ଦର କେନାଲ, କେତେ ବଡ଼ କେନାଲ। ଦେଖ ସେଟା ଡ୍ୟାମ୍। ନାଇଁ ହଲା ନା। ଦେଖ, ଆଗକେ ଯାଇଛନ୍ ବାପା। ଦେଖ, କେତେ ସୁନ୍ଦର ଜାଗା। ବହୁତ ଭଲ୍ ଲାଗୁଛେ ଇନ, ପବନ ବି ଟିକେ ଟିକେ ଆସୁଛେ ଯେ। ଆଉ ସିଆଡ଼େ ଦେଖ ଫ୍ରେଣ୍ଡସ୍, ପେନ୍ ପୁରା କେତେ ସ୍ପିଡରେ ଏଟା ଚାଲୁଛେ ଏଟା। ଦେଖ ଫ୍ରେଣ୍ଡସ୍, ଇଟା କେତେ ପ୍ୟାରା ନଜାରା ଅଛେ। ଓ, ବହୁତ ସୁନ୍ଦର ଲାଗୁଛେ। ଦେଖ, ବହୁତ ସୁନ୍ଦର ଜାଗା। ଡର ଲାଗୁଛେ ତଲେ ଦେଖବାର୍ କାଜେ। ଦେଖ, ଏଟା ବାନ୍ଧା ହେଇଛେ ଏଟା। ଏଟା ପାନି ମାନେ ବାନ୍ଧା ହେଇଛେ ଏଟା। ଦେଖ ଫ୍ରେଣ୍ଡସ୍, ଡର ଲାଗୁଛେ ଏଟା ଦେଖବାର୍ କାଜେ ବି। ତଲେ ଦେଖିଥିଲା, ଶୀତକଟା ମାରିଗଲା। ଦେଖ, ହେନ୍ତା ଅଛେ, ଆଗକେ ତ ନେଇ ଯୁନା, ଆମକେ ବି ଇଟା ଲେଟ୍ ହେଇଯିବା, ଏବେ ଯିବାର ଅଛି ପ୍ରୋଗ୍ରାମ ଆଉ। ଦେଖ, ଇଟା ଏନ୍ତା ଅଛେ ନଜାରା। ହଁ। ତଲକେ ଯାଉଛେ ନା ଫ୍ରେଣ୍ଡସ୍, ଗାଧବାର ଅଛି ଏବେ। ଦେଖ ନା, ଆମର ବବଲି ମାନେ ଗାଧୁଛନ୍। ବବଲି, ଏ ବବଲି। ଭଲ୍ କିନା ଗାଧ, ପୁରା ଫୁଲ୍ ଏନ୍ଜୟ ଲାଗୁଛେ ନେ, ଏତ୍କି ପାନି ନେ। ବେଶୀ ଭିତରକେ ନାଇଁ ଯ। ଦେଖ, ଏଇଟା ସବୁ ଗାଧୁଛନ୍ ବି ଆମର ପାଲି। ମାନେ ସିଧା ପଲି ଯା, ଆର୍ ହେଲକେ ଛୁଟବା ଅଛି ନା। ଦେଖ ଫ୍ରେଣ୍ଡସ୍, ଏଟା ହଉଛେ ମଙ୍ଗଳପୁର ଡ୍ୟାମ୍। ଆଉ ମେନ୍ କଥାଟା ହେଲା ଫ୍ରେଣ୍ଡସ୍, ଇଟା ହଉଛେ ଯେନ୍ ହାତୀ ନଦୀରେ ପାନି ମନ୍ ଯେସି ଯେ ଇନୁ ଏକା ଆରମ୍ଭ, ମାନେ ଇନୁ ଏକା ସେ ନଦୀକେ ଏକା ପାନି ଯେସି। ଦେଖ ଫ୍ରେଣ୍ଡସ୍, ଭଲସେ ଦେଖ, ଇଟା ଇନୁ ଏକା ଷ୍ଟାର୍ଟିଂ ଆମର ହାତୀ ନଦୀର ପାନି, ଇଟା ଇନୁ ଏକା ଯେସି। ଦେଖ କେତେ ପ୍ୟାରା ନଜାରା ଅଛି। ସେଟା ହଉଛେ ଡ୍ୟାମ୍, ପାନି ବାନ୍ଧା ହେଇଛେ ସେଟା। ହେଲେ ଶୁନ୍, ଏନ୍ତି ଆନବୁ, ଏନ୍ତି ଛାଡ଼ବୁ, ହେଁ? ଆର୍ ଗୋଟେ ଲଗାଲେ ଆର୍ ଏନ୍ତି ଛାଡ଼ବୁ, ଶୁନା ମାନେ।